ମୋର୍ ସାଙ୍ଗମାନେ, ମୁଇଁ ଇ ଫଗୁନ୍ ମାସେ ବିହା ହେମି। ଦେଖ ତ, ତମର୍ ବୁଆ ମା ସମକୁ ଡାକି ଆନବ, ପେଟ୍ ଫୁଲ୍ କରିକିରି ଖାଇବେ। ଇନଭାଇଟ କରୁଛୁ କି ମଜାକ ଉଡ଼ଉଛୁ ବୋ ପିଲା? କେନ୍ତା କହେସୁ ତୁଇ ଯେ? ଆରେ ବେଡ଼ା, ମଜାକ କେନ୍ତା ଉଡ଼ାତି? ପାରବୁ ବେଲେ ତୋର୍ ଦାଦା ନାନା କେ ବି ଡାକବୁ। କେଡ଼େ ବଢ଼ିଆ ତୁଇ ବୋ, ଆମର୍ ଘର ଜାକିର୍ ଆଏମୁ ରେ ବୁଆ, ଛୁଆ ମାଇ ସଭେ ଆଏମୁ। ଏ ପିଲା, ଆମକୁ ନାଇଁ କହେଲୁ ଯେ ବୋ। ନାଇଁ କହେଲେ ବି ତମେ ଆଏବ। ଯିମୁ ରେ ବୁଆ। ରେଙ୍ଗାଲ ଗଛର କରଚା, ତୋର ମନ ନାଇଁ ନ ପରଚା। ମୁଇଁ ଦେଖିଲେ ସିଧା ସାଧା, ତୁଇ ଦେଖିଛୁ ତେରଛା। ହେତେ ଲୁକର୍ ଖାଇବାର ଇନ୍ତଜାମ କେନ୍ତା କରି ହେବା? ନାଇଁ ଡାକଲେ ବି ଲୁକ ଯିମୁ ତୋର୍ ବିହାକେ ବୋଲିକିରି କହୁଛନ୍। ଚିନ୍ତା କରବୁ ନାଇଁ, ଭାତେ ତୁନେ ମୂଷା ପଡ଼ିଗଲା ବୋଲମା। ଆବା, ବାବା, ବାବା। ଇହେ ବୁଆ, ହେତେ ବୁଦ୍ଧି କେନୁ ପାଇଲୁ ରେ ବୁଆ? ତୋର୍ ବୁଦ୍ଧି କେ ମାନବାର୍ କେ ପଡ଼ବା ବାବୁ। କିଛି ଅସୁବିଧା ହେଲେ ମତେ କହେବୁ, ବୁଝଲୁ? ବିହା ହେବାରଟା କମ୍ ଟେନସନ୍ ର କଥା ଏ। ମୁଇଁ ଭାବୁଥିସି ବୁଆ, କାଏଁ ଲାଗି ବିହା ନାଇଁ ହୁଏ ବୋଲୁଥିଲି, 70 ବରଷ ତକ୍ ରହିଗଲି। ଏନ୍ତା ଭୁଜି ଭୁଜା ଦେବାର୍ ଲାଗି, ଲୁକ୍ ବାକ୍ ଡାକବାର୍ ଲାଗି, ସଲେ ଆଇବେ ଖାଇବେ, ଆର୍ ଇ ଲୁକର୍ ତାକର୍ ଖୋଲି ଦୋନା ଗୁଟ ଗୁଟ କିରି ଫିକୁଥିବୁ। ମରିଗଲି ରେ ବୁଆ, ଭର୍ ରୁଗିଆ, ବିହା ନୁହେ ହଉ ମତେ ଆର୍ ଧରି ପକାଲୁ ନ ରେ ତୁଇ। ତତେ ତ ହେମି ବିହା, ଧଇଲି ଯେ କାଁ ହେଲା, ଆର୍ ଘାଇ ଧରୁଛେଁ। ବୁଝ ରେ ଭର୍ ରୁଗିଆ, ଆର୍ ତତେ ମୁଇଁ ବିହା ନାଇଁ ହୁଏ ଜୀବନ ଥିବାର୍ ତକ୍, ପଲଉଛେଁ ଇହାଦେ ଖା କନ୍ଦା। ଏ ବୁଆ, ସବୁ ସଇଲା ନ, ହେନ୍ତା କଲେ କେନ୍ତା ହେବା? ମୁଇଁ ଅଲଗା ଜଣକୁ ଭଲ ପାଉଛେଁ ଗୋ, ତମକୁ ବିହା ହେଇ ନାଇଁ ପାରେ। ହଁ, କିଏ ତୋତେ ବହୁତ ଚାହେଁବା, ହସେ ଜାଗା ମୁସ୍କାନ ଦେବା। ଚାଲ୍ ରେ ବୁଠି, ଜଲଦି ଜଲଦି ଚାଲ୍। ତୋତେ ବିହା ନାଇଁ ହୁଏ ବଏଲା, ଚାଲ୍ ଯିମା ଉଠେଇ ଆନମା। ମତେ ଛାଡ଼ିକିରି ତାର୍ ଲଭର କେ ବିହା ହେବା, ହେଟା ହେଇ ନାଇଁ ପାରେ। ଏତେ ଲୁକ୍ ଅଛନ୍, ଡର ନାଇଁ, ଉଠେଇ ଆନମା ବୋ। ଏ ବାବୁ, ଯା, ବିହା ନାଇଁ ହଉ ବେଲେ ଉଦଲିଆ ଧରିକିରି ଆଇବୁ। ଏ ବୁଢ଼ା, ଘରୁ ବାହାରି ପଡ, ନାହେଲେ ଇହାଦେ ଖାଇବୁ ହୁଡ଼ା। କାଣା ବଏଲୁ ରେ, ମତେ ହୁଡ଼ବୁ ତୁଇ? ଏ ବୁଢ଼ା, ହେନ୍ତା ନାଇଁ ଭାବ, ମୋର୍ ଗେନ୍ଧା ତତେ ନାଇଁ ଡରେ। ମୁଇଁ ହେଲେ କେନେ ସେ ତତେ ଡରେ ଛେରି ପକଉଛେଁ। ତୋର୍ ଝିକେ କେତେ ଭଲ ପାଉଥିଲି, ନାଇଁ ଦେଲୁ କାଏଁ ଲାଗି? କାଏଁ ଲାଗି ନାଇଁ ଦେଲି ଯେ ଘରକେ ଆ କହେମି। ମୁଇଁ କାଏଁ ଡରୁଛେଁ ଭେଲ୍? ମୋର୍ ଝିକେ ମୁଇଁ ଭାବି ଚିନ୍ତି କରି ନାଇଁ ଦେଇ। ତୁଇ ବେକାରୀ ହେଇକିରି ବୁଲୁଥିଲୁ, ହେତିର୍ ଲାଗି ନାଇଁ ଦେଲି ବୋ। କାଣା ଭଲ୍ କାମ୍ କଲ ନାଇଁ ଦେଲ ଯେ, ତମର୍ ଝି ବୁଢ଼ୀ ହେଇଗଲା, ମୁଇଁ ଯେ ଅଧ ବୁଢ଼ା ହେଇଗଲି ନ। ଏନ୍ତା ସୁଯୋଗର ତ ଅପେକ୍ଷା କରିଥିଲି ବାପା, କେଭେ ତମେ ବୁଢ଼ା ହେବ ଆର୍ ମୋର୍ ଝିକେ ଦେମି। ଏ ବୁଆ, ମୁଇଁ ବୁଝି ନାଇଁ ପାରଲି ହୋ, କାଣା କାଣା କହୁଛ ଯେ ମା? ତମେ 1 ଟଙ୍କା ନାଇଁ କମଉଥିଲ, ଖାଲି ବୁଲୁଥିଲ, କେନ୍ତା କରି ଦେତି? ଇହାଦେ ତ ଭତ୍ତା ପାଇଲ ନ 500 ଲେଖା। ଆର୍ ଗୁଟେ ବଛର ଗଲେ ତମର୍ ଝି ବି ପାଇବା, ଆମର୍ ଭାଗ୍ୟ ବଦଲି ଗଲା। କାଣା କହୁଥିଲେ ଗୋ ବାପା, ଯେନ୍ ପିଲା ଝି ଆସିଥିଲେ? ତୋତେ ବିହା ହେମି ବୋଲି ଦେଖି ଆଇଥିଲା, ମୁଇଁ ହଁ ବଏଲି ରେ ମା। ଆଘନୁ ବିହା ନାଇଁ କଲୁ, ମୁଇଁ ବୁଢ଼ୀ ହେଇଗଲି। ଭତ୍ତା ପାଇଲେ ଭଲ୍ ସେ ଚଲବ ରେ ମା। ତମେ ସବୁ ଭାବି ଚିନ୍ତିକିରି କାମ୍ କରୁଛ, ନାଇଁ କାଁ ଗୋ ବାପା? ତୁଇ ଭଲ୍ ସେ ନାଇଁ ଚଲଲେ ମତେ କେନ୍ତା ଲାଗବା? ଓ ଛାତି ଚିରି କଲଜା ପଛେ ନେଇଯିବୁ। ଦୁହି ଜଣ ଭତ୍ତା ପାଇବ, କେଡ଼େ ବଢ଼ିଆ ହେଲା ନା ବୋ ଦଦା? ବିହା ହେବାର୍ ଲାଗି ଲୋକ ଭୁଜି ଦେବାର୍ ଲାଗି ପଇସା ନାଇନ, ଇହାଦେ ଯାଉଛେଁ ଉଠାଇ ଆନମି। ଚାଲ୍ ରେ ମୋର୍ ପାର, ହେଇଗଲି ମୁଇଁ ତୋର୍ ଈଶ୍ୱର, ଆର୍ କାଇଁ ବିହା ବୁହି ରେ? ଏ ଶୁନ ତ, ମୁଇଁ ମହୁଲ ବେଟି ଆର୍ ପତର ତୁଲି ନାଇଁ ଯେ ରେ ମା, ମୋର୍ ହାତ୍ ଚିଆଁସି। ପତର ନାଇଁ ତୁଲଲେ ବି ଚଲବା, ମହୁଲ ଗୁଡ଼ାଦୁ ଗୁଡ଼ାଦୁ ବେଟବ ନ, ରାନ୍ଧି ରୁନ୍ଧା କିରି ଚଲମା। ତୋର୍ ବୁଆ ସତରି କରମି, ମୁଇଁ ମହୁଲ ବେଟଲେ ମୋବାଇଲ କିଏ ଚଲାବା? ଏ ନିନି, କେନକେ ବାହାରଲୁ? ମୁଇଁ ଯାତ୍ରା ଦେଖି ଯାଉଛେଁ। କାଲକେ ପରୀକ୍ଷା ଅଛେ, ଯା ପରୀକ୍ଷା ଲାଗି ପଢ଼ବୁ, ଯାତ୍ରା ଦେଖା ନାଇଁ। କେନ୍ ଧାରେ ପରୀକ୍ଷା ଦେମି, ଆଉର୍ ନାଇଁ ଦିଏଁ ବାପା। ପରୀକ୍ଷା ଦେଲେ କାଁ ହେବା କହ ତ? ଚାକରି ବାକରି ଆଜକାଲିର୍ କିଛି ନାଇଁ ମିଲବାର୍ ଗୋ। ଯା ପଢ଼ବୁ ରେ ନନୀ। କେଡ଼େ କଷ୍ଟେ ମୁଇଁ ଟୁକେଲଟେ ଜନମ କରିଥିଲି, ଖାଲି ଯାତ୍ରା ଦେଖୁଛେ। ଓହୋ, ଦାଦା, ଛୁଆ କର୍ ଲେଖେ କାଇଁ ଲାଗି କାନ୍ଦୁଛୁ ବୋ? ଦମ୍ ଧର୍, ତୁମ୍ ପଢ଼ବୁ। ମୋର୍ ଜନ୍ମାଲା ଛୁଆକେ ପରୀକ୍ଷା ଦେବାର୍ କେ କହେଲେ ମୋର୍ ଆଗାଡ଼େ ନାଇଁ ଦିଏଁ ବୋଲିକିରି କହୁଛେ। ତୋର୍ ଝିଅ ତ ବୋ ବାବୁସାନ୍ ସାଙ୍ଗେ ବୁଲୁଥିଲା, କାଁ କରବା ପଡ଼ଲେ? କାଁ ବୋଇଲୁ ରେ କୁକୁର୍? ସତ୍ କହେଲେ ରଟ୍ କରସି। ମୁଇଁ ଟିଭି ଥି ଦେଖଲି, ତୋର୍ ଝି ବାବୁସାନ୍ ସାଙ୍ଗେ କିନ୍ଦରୁଥିଲା ମଲ୍ ଥି। ମୋର୍ ଝିକେ ସେ ବାବୁସାନ୍ ଭିକାରୀ କାଏଁ ମୋହନି ଲଗେଇଦେଲା? ମୋର୍ ନ କୁଟି କୁଟି ଟଙ୍କାର ସମ୍ପତ୍ତି ଅଛେ, ସବୁ ହଡ଼ପ କରବାର୍ ପ୍ଲାନ୍ ଆଏ। ବାବୁସାନ୍ ମୋହନି ଉଷ ଦେଇକରି ତୋର୍ ଝିକେ ନେଇଗଲା। ମୋର୍ ଝିଆରୀକେ ହେନ୍ତା କହେବୁ? ଖାଲି ତୋର୍ କଥା ମିଛ ହେଇଥାଉ। ଆଘ ଏକାସାରି ମଦ ପିଉଥିଲା, ଇହାଦେ ମୋର୍ କଥାକେ ତୁଇ ବିଶ୍ୱାସ ନାଇଁ କରବାର୍ ହବ ଏ କହେରୁ। ହବ ଏ ବୁଠି, ଯଦି ଏନ୍ତା ହେଇଥିବା, ମୋର୍ ଇଜ୍ଜତ ମହତ ସବୁ ପଲେଇ ଯିବା, କେନ୍ତା କରମି? ଆଜକାଲିର୍ ଟୁକେଲ୍ ମାନେ କାଣା କରୁଛନ୍ ଯେ ବୁଆ, ଏ କହେରୁ, ନାଇଁ ପଲା ଶୁନ୍ ତ ବୋ, ଏ କହେରୁ। ଗେନ୍ଧାର୍ ମାଇଝି ଯେ ଖାଲି ଖାତା ଥି ଲେଖୁଛେ, ମୋର୍ ଝି କାହିଁ ଗଲା ଯେ କହିଦେ। ତମର୍ ଝିକେ କେତେ ବୁଝାଲି, ତୋର୍ ବୁଆ ଆଇଲେ ଇନେ ହଙ୍ଗାମା କରିଦେବା ବଏଲି, ମୋର୍ କଥା ଶୁନଲା କାଁ? ମୁଇଁ ଯିମି ନାହେଲେ ବିଷ୍ ଖାଇମି ବଏଲା ଯେ ନେଇକିରି ଛାଡ଼ି ଆଇଲି ଗୋ। ସତେ ପଲେଇ ଯାଇଛେ ବଲ ବହୁ? ହେନ୍ତା କଥା ନାଇଁ କହ ମାଇଝି, ମୋର୍ ଇଜ୍ଜତ ପଲେଇ ଗଲା ନା ବୋ ବୁଠି। ତୋର୍ ବେଗ୍ ଏଛିନି କୁରକୁଟି ଦେବି। କାଣା ଭାବିଛୁ ରେ ମାଇଝି ତୁଇ? ଓଗୋ ଏ ଲୁକ, ହେନ୍ତା ହେବ କେଁ? ତମର୍ ଝି ତ ହିରୋ ସାଙ୍ଗେ ଗଲା। ଭିକାରୀ ବାବୁସାନ ମୋର୍ ସବୁ ସମ୍ପତ୍ତି ଖାଇବାର୍ ଥି ସଫଲ ହେଇଗଲା। ବଜୁ କି ନାର